ପାର ଅଛେ ବେଲେ ପୁରା ୟୁଟ୍ୟୁବ୍ ନେ ଏତେ ପଇସା ଦଉଛେ ଯେ ତମେ କେବେ ଭାବି ନି ପାର, ତମେ ଚାକିରି କଲେ ବି ହେତେ ପଇସା। ସୋ ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୋର୍ ନାଁ କ୍ଷୀରସିନ୍ଧୁ ମନୋହର, ତମେ ଦେଖୁଛ କ୍ଷୀରଶ୍ରୀ ଅଫିସିଆଲ। ତ ଆଜି ଭିଡିଓ ଜାନମା ୟୁଟ୍ୟୁବ୍ ଭିଡିଓ ବନାବାର କନଫିଡେନ୍ସ କେନ୍ତାରେ ବଢ଼ାମା। ତ ଗାଇସ୍, ତମେମାନେ ଯଦି ବି ୟୁଟ୍ୟୁବ୍ ଭିଡିଓ ବନାବାର ଲାଗି ଚାହୁଁଛ ଆର୍ କନଫିଡେନ୍ସ କେନ୍ତାରେ ବଢ଼ାବ ବେଲେ ଏ ଭିଡିଓ କେ ଏଣ୍ଡ ତକ୍ ଦେଖବ। ତ ସବୁଠାନୁ ପହେଲା ନମ୍ବର ହେଲା ଯେ କି ସବେ ଲୋକ୍ ସେଟାକେ କରବାର୍ ଲାଗି ବହୁତ ଡରସତ୍ ଆର୍ ଲାଜେ ହେସତ୍। ସବୁଠାନୁ ପହେଲାଟା ହଉଛେ ଭିଡିଓ ବନେଇ କରି ଲାଜେ ହେବାରଟା। ଯେ ବି ଗୁଟେ ବି ଭିଡିଓ ବନାସି ବେଲେ ନିକା, ତାକର୍ ଘରର୍ ଆଖ ପାଖର୍ କିଏ ଗୁଟେ ଦେଖସି ବେଲେ ଭିଡିଓ ବନାଲେ ଲାଜେ, ସେ ଭିଡିଓ କେ ଦେଖି କହେସି ବେଲେ ବହୁତ ଲାଜେ ହେସି। କାଣା ବୋ, ଏବେ ତ ବହୁତ ବଢ଼ିଆ ବଢ଼ିଆ ଭିଡିଓ ବନଉଛୁ ବୋଲିକି ଯଦି କିଏ ବି କହିଦେସି ବେଲେ ସେଟା ଲାଜେ ହେଇଯାଏସନ୍। ଫାର୍ଷ୍ଟ ତ ମୁଇଁ ଲାଜେ ହେସି, ସେଥିର୍ଲାଗି ତମକେ ମନକେ କହୁଥିନି। ପହେଲା ତ ଲାଜେ ହେଉଥିନି, ଏବେ ଆର୍ ଲାଜେ ନାଇଁ ହେବାର୍ ନା। ତ ଆର୍ ସେକେଣ୍ଡ ଟା କାଣା ହଉଛେ ଜାନିଛ କେଁ? ସେ ଯଦି ବି ଲାଜେ ହେଇକରି ଯଦି ବି ତମେ ମାନେ ନିକା ଯଦି ବି ଭିଡିଓ ବନାବା ଛାଡ଼ି ଦେତ ବେଲେ, ଛାଡ଼ି ଛୁଡ଼ା ଦେବ ବେଲେ, ଭିଡିଓ ନେ ତମେ କେଭେ ଆଗକେ ବଢ଼ି ନି ପାର କି ୟୁଟ୍ୟୁବ୍ ନେ କେଭେ ଗ୍ରୋ କରି କରି ପଇସା ବି କେଭେ ୟୁଟ୍ୟୁବ୍ ନେ କମେଇ ନି ପାର। ଆର୍ ସେକେଣ୍ଡ ନମ୍ବର ହଉଛେ, ତମେ ୟୁଟ୍ୟୁବ୍ ଚ୍ୟାନେଲ୍ କେ ଟିକେ ସେଟିଂ କରି କରି ଭଲ୍ ସେ ସେଟିଂ କରବ, ଭଲ୍ ସେ ତାର୍ ଥମ୍ବନେଲ୍ ବମ୍ବନେଲ୍ ଟିକେ ବନାବ ବେଲେ ସେନେ ଜଲ୍ଦି କରି ଥମ୍ବନେଲ୍ ଟିକେ ଆର୍ ଟାଇଟଲ୍ କେ ଦେଖି କରି ଦୁଇ ଲୋକ୍ ଭିଡିଓ ଦେଖବାର୍ ଲାଗି ଆଏସନ୍। ତ ଏଇ ଦୁଇଟାକେ ପୁରା ଟିକେ ଭଲ୍ ସେ ମାଇଣ୍ଡ ନେ ଟିକେ ରଖବ ଆର୍ ଟିକେ ଭଲ୍ ସେ ଥମ୍ବନେଲ୍ କେ ବନାବ ଆର୍ ଟାଇଟଲ୍ କେ ବି ଭଲ୍ ସେ ଟିକେ ଲେଖବ। ଆର୍ ତିନ୍ ନମ୍ବରଟା ହଉଛେ କାଣା? ତିନ୍ ନମ୍ବରଟା ହଉଛେ କାଣା ବେଲେ, ତମେ ଯେତେବେଲିଆ ବି ତମେ ଭିଡିଓ ବନେଇ କରି ଅପଲୋଡ କରସ, ଯେନ୍ ଟାଇମ୍ ନେ ହେଲେ ଗୁଟେ ଟାଇମ୍ ନେ କରବ, ହେଲା। ସକାଲୁ ହଉ କି ସନ୍ଧ୍ୟାରେ ହଉ, ଯେନ୍ ଟାଇମ୍ ନେ ହେଲେ ବି ଗୁଟେ ଟାଇମ୍ ନେ କରବ। ଆର୍ ଗୁଟେ ଯେନ୍ଟା 4 ନମ୍ବର ଷ୍ଟେପ୍ ହଉଛେ, ତମେ ଯଦି ବି ୟୁଟ୍ୟୁବ୍ ଭିଡିଓ ବନାସ ଆର୍ 4 ଦିନେ 5 ଦିନେ ଗୁଟେ ଗୁଟେ ଛାଡ଼ସ ବେଲେ, ଏନ୍ତା କଲେ କେଭେ ୟୁଟ୍ୟୁବ୍ ନେ ଭାଇରାଲ୍ ହେଇ ନି ପାର। ତ ତମକେ କାଣା କରବା, ଡେଲି ସର୍ଟ ଭିଡିଓ ଯଦି ବି ବନାସ ବେଲେ ଡେଲି ଗୁଟେ ଗୁଟେ ଛାଡ଼ବ, ହେଲା। ଯେନ୍ ସକାଲୁ ନାଇଁ ହେଲେ ରାତ୍ ବେଲ୍ ବୁଡ଼ାକେ 5 ବଜେ ହଉ କି 6 ବଜେ ହଉ, ଯେନ୍ ଟାଇମ୍ ନେ ହେଲେ ଗୁଟେ ଟାଇମ୍ ନେ ତମେ ୟୁଟ୍ୟୁବ୍ ଭିଡିଓ ଅପଲୋଡ କରବ। କାଏଁଥିର୍ ଲାଗି ବେଲେ ୟୁଟ୍ୟୁବ୍ ସେଥିର୍ ରିଚ୍ ଦେସି। କାଏଁଥିର୍ ଲାଗି ବେଲେ ୟୁଟ୍ୟୁବ୍ ତମକେ ଜଲ୍ଦି କରି ବୁଝି ପାରସି ଯେ ମୋର୍ ଇଟା ଯେନ୍ ଷ୍ଟୁଡେଣ୍ଟ ଯେନ୍ ଅଛେ ଯେ ଗୁଟେ ଟାଇମ୍ ନେ ତାମାନେ ୟୁଟ୍ୟୁବ୍ ଭିଡିଓ କେ ଅପଲୋଡ କରୁଛେ ବୋଲିକରି ଲୋକକେ ପଠାବା ଷ୍ଟାର୍ଟ କରିଦେସି। ସେଥିର୍ ଲାଗି ଗୁଟେ ଟାଇମ୍ ନେ ତାମାନେ ଭିଡିଓ ଅପଲୋଡ କଲେ ସେଟା ତାର୍ ଫାଇଦା ହେଲା। ତ ଆମର୍ ଆରୁ ତମେ କାଣା କାଣା କରବ ଜାନିଛ? ତମେ ଯେତେବେଲେ ବି ଭିଡିଓ ବନାବ କି କାଣା ବି କହେବ ନାଇଁ କେଁ, ତମର୍ ଭଏସ୍ ଯେନ୍ଟା ଡାଉନ୍ ନି ରହୁଥିବାର ଅଛେ, ହେଲା, ପୁରା ହାଇ କ୍ୱାଲିଟି ତାମାନେ ଯିବାର ଅଛେ, ହେଲା। ତାମାନେ ଯେନ୍ତା ଜୋର୍ ସେ ଟିକେ ବୋଲୁଥିବ ବେଲେ ଲୋକ୍ ଦୁଇଟା ଯେନ୍ତା ଶୁନି ପାରୁଥିବେ, ହେଲା। ଆର୍ ବହୁତ ସ୍ଲୋରେ ଏନ୍ତା ଯଦି ବି କହେବ ବେଲେ ନି କେଁ, ଲୋକ୍ ଯୋଉଟା ଯେନ୍ତା ଶୁନି ନି ପାରୁଥିବେ ଭିଡିଓ, କାଣା କାଣା କହୁଛେ କିଛି ବୁଝି ନି ହବାର୍ ବୋଲିକି ଯେ ହେଲେ ବି ବ୍ୟାକ୍ କରିକରି ପଲାବା। ତ ଆର୍ ଗୁଟେ କଥା କାଣା ହଉଛେ, ତମେ ଯେତେବେଲେ ବି ତମେ ଭିଡିଓ ବନାବ ନି କେଁ, ତମେ ଅଲଗା ଲୋକଟାକେ ଆନିକରି ୟୁଟ୍ୟୁବ୍ ନେ କେତେବେଲେ ବି ଅପଲୋଡ ନି କରବ। ଯେତେ ଏଡିଟ୍ କରି କରି କର କି ଯେତେ ବି ତମର୍ ଫେସ୍ ଆର୍ ତମର୍ ଭଏସ୍ ଥିବାର ଅଛି। ଏଛେନ୍କା ୟୁଟ୍ୟୁବ୍ ଏନ୍ତା କରିଦେଲାନ ଯେ ତମର୍ ଫେସ୍ ଆର୍ ତମର୍ ଭଏସ୍ ନାଇଁ ଥିଲେ ୟୁଟ୍ୟୁବ୍ ନେ ମନିଟାଇଜ୍ କରି ନି ପାର। ସବୁ ଭିଡିଓ ନେ ଗୁଟେ ଭିଡିଓ ଯଦି ତମର୍ ଫେସ୍ ନାଇଁ ଥିଲା ବେଲେ ତମେ ସେଠାନେ ନିକେ ୟୁଟ୍ୟୁବ୍ ନେ ମନିଟାଇଜ୍ କେଭେ ବି କରି ନି ପାର, ଆର୍ ପଇସା ବି ନି ଆସେ ତମର୍ ଚ୍ୟାନେଲ୍ କେ। ତ ସେଟା ନିକେ ଆରୁ ଯଦି ବି ତମର୍ ଚ୍ୟାନେଲ୍ ଯଦି ଅଲଗା ଲୋକର୍ ଭିଡିଓ ଯଦି ତମର୍ ଚ୍ୟାନେଲ୍ ଆନିକି ଡାଲି ଦେବ ୟୁଟ୍ୟୁବ୍ ନୁ ଡାଉନଲୋଡ୍ କରି କରି, ସେନେ ଯେନ୍ଟା କି କପିରାଇଟ୍ ଆଇବା। ଆର୍ ଯଦି ବି ପହେଲା କରି ଯଦି ବି କପିରାଇଟ୍ ଆସବା ବେଲେ ଗାଇଡଲାଇନ୍ ଆସବା, ସେଟା ଗାଇଡଲାଇନ୍ ବେଲେ ୱାର୍ନିଂ ଗୁଟେ କୁହାଯାଏସି, ହେଲା। ପହେଲା ଯଦି ବି କପିରାଇଟ୍ ଆସବା ବେଲେ ୱାର୍ନିଂ ବୋଲି ଗୁଟେ ଆଏସି, ସେଟା ତମେ ସେକେଣ୍ଡ ଚାନ୍ସ ମିଲସି ତମକେ, ହେଲା। ଆର୍ କେଭେ ବି ତମେ ଅଲଗା ଲୋକର୍ ଭିଡିଓ କେ ନାଇଁ ଡାଲବ। ଆର୍ ଗୁଟେ କଥା, ତମେ ଯଦି ବି ବ୍ଲଗିଂ ଭିଡିଓ ବନାସ କି କମେଡି ଭିଡିଓ ବନାସ କି ଫନି ଭିଡିଓ ବନ କି ଯେନ୍ତା ବି ଭିଡିଓ ବନ, ହେଲା, ଯେନ୍ ଟପିକ୍ ନେ ୟୁଟ୍ୟୁବ୍ ଚ୍ୟାନେଲ୍ ବନେଇଥିବ, ସେ ଟପିକ୍ ନେ ଏକା ଗୁଟେ ଭିଡିଓ ବନାବ। ଯଦି ଧରିନିଅ ତମେ କମେଡି ଭିଡିଓ ବନାସ, ତ କମେଡି ଭିଡିଓ ଏକା ଛାଡ଼ବ। ସେନେ ବ୍ଲଗିଂ ଭିଡିଓ ଛାଡ଼ିଦେବ, ସେନେ କମେଡି ଭିଡିଓ ଛାଡ଼ିଦେବ, ସେନେ ମୁଭି ଗୁଟେ ସୁଟିଂ କରିବ, ମୁଭିଟା ଛାଡ଼ିଦେବ, ସବୁ ଗୁଟେ ଠାନେ ମିକ୍ସ ହେଇଗଲା ପରେ କେଭେ ବି ଚ୍ୟାନେଲ୍ ଆଗକେ ବଢ଼ି ନି ପାରେ। ତାମାନେ ରିଚ୍ ଦେବାଟା ୟୁଟ୍ୟୁବ୍ ଯେନ୍ଟା କି ରିଚ୍ ଦେସି AI, ସେ ରିଙ୍ଗେ ଡାଉନ୍ କରିଦେସି। ଆଲଗୋରିଦମ୍ ସେଟାକେ ବୁଝି ନି ପାରେ। ତାମାନେ ଆମେ ଭଲ୍ କରି ଭିଡିଓ ବନାଲେ କି ଖରାପ କରି ବନାଲେ ବି ସେ ଆଲଗୋରିଦମ୍ କି AI ବୁଝି ନି ପାରେ ଆର୍ ଲୋକକେ ପଠାବାଟା ବନ୍ଦ କରିଦେସି। ସେଥିର୍ଲାଗି ମୁଇଁ କହୁଛେଁ, ଯେନ୍ ଚ୍ୟାନେଲ୍ ଖୁଲବ ସେ ଗୁଟେ ପ୍ରକାରର ଭିଡିଓ ଏକା ଛାଡ଼ବ ସେ ଚ୍ୟାନେଲ୍। ତ କିଛି ଏନ୍ତା କରି ଷ୍ଟେପ୍ ନେଇ କରି ନିକା ତମେ ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲି ପାରବ, ଖୁଲି କରି ତମେ ଆଗକେ ବଢ଼ି ପାରବ। ଆର୍ ସବୁଠାନୁ ଆରୁ ୟୁଟ୍ୟୁବ୍ ଚ୍ୟାନେଲ୍ କେନ୍ତା କେତେ କେତେ କାଣା କାଣା କଲେ ମନିଟାଇଜ୍ ହେବା, ଚାଲ ସେଟା ବି ବତେଇଦେମି। ଯଦି ବି ତମର୍ ଚ୍ୟାନେଲ୍ 1K subscribe, 1K ବେଲେ 1000 ସବସ୍କ୍ରାଇବ୍ କମ୍ପ୍ଲିଟ୍ ହେଇଯାସି, 1000 ସବସ୍କ୍ରାଇବ୍ କମ୍ପ୍ଲିଟ୍ ହେଲା ପରେ ଆର୍ ଗୁଟେ କାଣା କରା ପଡ଼େ ଜାନିଛ? 4000 ଘଣ୍ଟା ୱାଚ୍ ଟାଇମ୍। ଯଦି ବି 4000 ଘଣ୍ଟା ଯଦି ବି ତମେ ପୁରା କମ୍ପ୍ଲିଟ୍ କରିଦେସ ବେଲେ ତମର୍ ଚ୍ୟାନେଲ୍ ମନିଟାଇଜ୍ ହେଇଯିବା। 4000 ଘଣ୍ଟା ଆର୍ 1000 ସବସ୍କ୍ରାଇବ୍, ଏଇ ଦୁଇଟା ଯଦି ବି କମ୍ପ୍ଲିଟ୍ କରିଦେସ ବେଲେ ତମର୍ ଚ୍ୟାନେଲ୍ ମନିଟାଇଜ୍ ହେଇଯାଏସି। ଯଦି ବି 4000 ୱାଚ୍ ଟାଇମ୍ ଯଦି ବି କମ୍ପ୍ଲିଟ୍ କରି ନି ପାରଲେ ବି ନିକା, ତମେ ଯଦି ବି 10 ମିଲିୟନ ଭ୍ୟୁ, ସର୍ଟ ଭ୍ୟୁ, ତାମାନେ 10 ମିଲିୟନ ସର୍ଟ ଭ୍ୟୁ ଯଦି ବି କମ୍ପ୍ଲିଟ୍ କରିଦେସ ବେଲେ ସେନେ ବି ଚ୍ୟାନେଲ୍ ମନିଟାଇଜ୍ ହେଇଯିବା। 1000 ସବସ୍କ୍ରାଇବ୍ ଆର୍ 10 ମିଲିୟନ୍ ସର୍ଟ ଭ୍ୟୁ। ସେଟା ଯଦି ବି ଆନି ପକାସ ବେଲେ ସେ ଦୁଇଠାନେ ବି ତମର୍ ହେଇଯିବା। ଯଦି ବି ୱାଚ୍ ଟାଇମ୍ କମ୍ପ୍ଲିଟ୍ ନାଇଁ କରିପାର, ସର୍ଟ ଭିଡ଼ିଓ ନା ଭ୍ୟୁକେ କମ୍ପ୍ଲିଟ୍ କର, ଯେନ୍ଟା ହେଲେ ଗୁଟେ ବି କରବାକେ ପଡ଼ବା। ତିନିଟା ଭିତରୁ ଦୁଇଟା ଜିନିଷ୍ କେ ଯେନ୍ ଯେନ୍ଟା କଲେ ବି ତମରଟା କମ୍ପ୍ଲିଟ୍ ହେଇଯିବା। 1K subscribe ଆରୁ ୱାଚ୍ ଟାଇମ୍ ହଉ କି ଭ୍ୟୁ ହଉ, ଏ ଦୁଇଟା ଭିତରୁ ଯେନ୍ଟା ବି କଲେ ବି ତମର ଚ୍ୟାନେଲ୍ ଆରାମସେ ମନିଟାଇଜ୍ ହେଇଯିବା। ହେଲେ ତମର ଚ୍ୟାନେଲ୍ ରେ କେବେ ବି କପିରାଇଟ୍ ନାଇଁ ଆସବାର ଅଛେ। ଯଦି ବି କପିରାଇଟ୍ ଆସିଯିବା, ଯଦି ବି ଦୁଇଟା ନୁ ତିନିଟା କପିରାଇଟ୍ ଆସଲା ବେଲେ ତମର ଚ୍ୟାନେଲ୍ କେ ବ୍ୟାନ୍ କରି ଦିଆଯିବା, ଆର୍ କେବେ ବି ମନିଟାଇଜ୍ ନାଇଁ ହୁଏ। ସେ କପିରାଇଟ୍ କେ ତମେ ହଟାଲା ପରେ ଏକା ତମର ଚ୍ୟାନେଲ୍ କେ ଫେର୍ ଘା ଅନମନିଟାଇଜ୍ କରାହେବା। ହେଥିଲାଗି ମୁଇଁ କହେସିଁ, କେବେ ବି ଅଲଗା ଲୋକର ଭିଡ଼ିଓ ଖାନି ତମର ଚ୍ୟାନେଲ୍ ରେ ନି ଡାଲବ କି, କାଁ ହେଲା ଯେ କି ବେଲେ ମନିଟାଇଜ୍ ହେବାରଟା ବି ଅଟକି ଯିବା। ମୁଇଁ ଆଘ ଗୁଟେ ଚ୍ୟାନେଲ୍ ଖୋଲିଥିନି, ହିନ୍ଦୀ ନ ଭିଡ଼ିଓ ବନାଥିନି। ସେ ଚ୍ୟାନେଲ୍ ରେ ବି ମୁଇଁ ହେନ୍ତା କରିଥିନି, ଦୁଇ ତିନି ଲୋକର ଭିଡ଼ିଓ ଆନିକି ଡାଲି ଦେଇଥିନି। ସେ ଦୁଇଟା ଗୁଟେ ଭିଡ଼ିଓ କର୍ ଲାଗି ବୋଲିକରି ଆଜି ଏନ୍ତା ଏତେ ଗୁଲଗୁଲା ହେବାରେ ପଡୁଛେ। କାଁଥି ଲାଗି ବେଲେ ସେ ଗୁଟେ ଭିଡ଼ିଓ ଏକା ତମକେ ତମର ଚ୍ୟାନେଲ୍ କେ ପୁରା ଖାଇକରି ସରେଇ କରି ପୁରା ଫିକି ଦେବା, କିଛି କାମେ ନାଇଁ ଦିଏନ ହେଲା। ହେଥିଲାଗି ମୁଇଁ କହୁଛେଁ, ଯେନ୍ ବି ଭିଡ଼ିଓ ବନାବ, ତମର ନିଜର ଫେସ୍, ନିଜର ଭଏସ୍ ବନାବ ବୋଲେ ଜଲ୍ଦି କରି ଭାଇରାଲ୍ ହେଇପାରବ। ଆର୍ ତମକେ ଟିକେ ଟ୍ୟାଲେଣ୍ଟ ଦେଖାର ଅଛେ, ତମର୍ ନେ ଯେନ୍ ବି ଟ୍ୟାଲେଣ୍ଟ ଅଛେ, ସେ ଟ୍ୟାଲେଣ୍ଟ ଦେଖ। ତମକେ ମୁଇଁ କହେମି ଯେ ଏନ୍ତା ଭିଡ଼ିଓ ବନାଅ, ସେନ୍ତା ଭିଡ଼ିଓ ବନାଅ ଯେ ତମେ ଭାଇରାଲ୍ ଜଲ୍ଦି କରି ହେଇପାରବ ନି ବୋଲବାର୍। ତମେ ଯଦି ବି ଡେଲି ଗୁଟେ ଦୁଇଟା ଭିଡ଼ିଓ ଅପଲୋଡ୍ କରବ ବୋଲେ ଆଜି ନି ହେଲେ ବି କାଲି ନିଏ, କେଭେ ନା କେଭେ ତମର ଭିଡ଼ିଓ ଜରୁର ଭାଇରାଲ୍ ହେବା। କର୍ମ କଲେ ତ ଫଲ ପାଏବ। ତ ଗାଇସ୍, ଯଦି ବି ତମେ ୟୁଟ୍ୟୁବ୍ ନେ କମାବାର ଅଛେ ବୋଲେ ପୁରା ୟୁଟ୍ୟୁବ୍ ନେ ଏତେ ପଇସା ଦଉଛି ଯେ ତମେ କେଭେ ଭାବି ନି ପାର। ତମେ ଚାକିରି କଲେ ବି ହେତେ ପଇସା ତାମାନେ କମେଇ ନି ପାର। କେଡ଼େ କେଡ଼େ ବଡ଼ ବଡ଼ ଚାକିରିଆ ଲୋକ୍ ବି ହେତେ କମା ନି କରବାର୍। ଗୁଟେ ଗୁଟେ ଭିଡ଼ିଓ ଯଦି ବି ତମରଟା 500 ମିଲିୟନ୍ ଭ୍ୟୁଜ୍ ଆସିଗଲା, ତାମାନେ ଗୁଟେ 500 ମିଲିୟନ୍ ଭ୍ୟୁ ବୋଲେ ତାମାନେ ଗୁଟେ ଗୁଟେ ଡଲାର କେ ଯଦି ବି ନିଆ, 1 ଡଲାର କେ 95 ଟଙ୍କା, 95 ଟଙ୍କା, 1 ଡଲାର ରେ 95 ଟଙ୍କା। ତମେ ଭାବି ଦେଖ, ଯଦି ବି 500 ଡଲାର ଆସିଯିବା ତମର ଠାନେ ବେଲେ କେତେ ହେବା ଯେ? ଯଦି ବି 100 ଡଲାର ଧରିନିଅ, ତମର ଗୁଟେ ଭିଡ଼ିଓ ନେ 100 ଡଲାର ଆସଲା, 100 ଡଲାର କେ ତମର 10,000 ଆସପାସ ହେଇଯାଉଛେ ହେଲା। ଗୁଟେ ଭିଡ଼ିଓ ନେ 100 ଡଲାର ଆସଲା, ତ ତମେ ଭାବି ନିଅ ଯେ ତମେ ମାସେକେ 10ଟା ଭିଡ଼ିଓ ବନଉଛ, 10ଟା ଭିଡ଼ିଓ ନେ 100 100 ଡଲାର ଧରି, 100 100 ଡଲାର ଆସିଗଲା ବେଲେ କେତେ ହେବା କହ, ଭାବ। 10ଟା ଭିଡ଼ିଓ ନେ 10-10 ହଜାର କେତେ ହେବା? ତମେ ଯଦି ବି ଭିଡ଼ିଓ ବନାବାର୍ ଲାଗି ଚାହୁଁଛ, ତମେ ଭିଡ଼ିଓ ବନେଇ ପାର। ଯଦି ମୁଇଁ ତମକେ ଷ୍ଟେପ୍ ବାଇ ଷ୍ଟେପ୍ ସବୁ ଶିଖେଇଦେମି, ତ ମତେ କଣ୍ଟାକ୍ଟ କରିକି ମତେ କମେଣ୍ଟ ବି କରବ। ତ ତମେ ଯଦି ବି ଆରୁ ଏନ୍ତା ଭିଡ଼ିଓ ମାନେ ଦେଖବାର୍ ଲାଗି ଚାହୁଁଛ ବୋଲେ ମୋ ଚ୍ୟାନେଲ୍ କେ ଲାଇକ୍ ଗୁଟେ ଆଉ ସବସ୍କ୍ରାଇବ୍ ଆଣ୍ଡ କମେଣ୍ଟ କରବାଟା ନାଇଁ ଭୁଲବ, ତାକି ମୁଇଁ ଯେତେବେଲେ ବି ଆର୍ ଗୁଟେ ନୂଆ ଭିଡ଼ିଓ ବି ବନାମି ବୋଲେ ତମର ପାଖେ ପହଲା ପହଞ୍ଚିବା। ତ ଚାଲ ମିଲମା ଆର୍ ଗୁଟେ ଭିଡ଼ିଓ ନେ। ଜୁହାର, ଜୟ ମା ସମଲେଇ।